ଏନ୍ତା ଆଜି କାଣା ହେଲା ଯେ ମତେ ବ୍ଲଡ ଡୋନେଟ୍ କରବାର୍ କେ ପଡଲା? ଜୟ ଗନ୍ଧମାର୍ଦ୍ଦନ, ସବକେ ମୋର୍ ଜୁହାର। ଆପଣ ଦେଖୁଛନ୍ ଆପଣ ନିଜର ଚ୍ୟାନେଲ ଜେ ପ୍ରିନ୍ସ ବ୍ଲଗ। ତ ଆଜି ହଉଛେ 15 ଅଗଷ୍ଟ, 15 ଅଗଷ୍ଟ। ତାପରେ 15 ଅଗଷ୍ଟ ଭାବିକରି ସ୍ୱେଚ୍ଛାକୃତ ରକ୍ତଦାନ ଶିବିର କେ ପଲେଇ ଆସନି। ଇନକେ ଆସିକରି ଦେଖଲା ଯେ ବ୍ଲଡ ଡୋନେସନ କ୍ୟାମ୍ପ ଅର୍ଗାନାଇଜ କରଛନ୍, ସିଏ ଏକା ରକ୍ତଦାନ କରୁଥିଲେ, ଶ୍ରୀ ଅକ୍ଷୟ ପ୍ରଧାନ, ୟୁଥ୍ ବ୍ଲଡ ଡୋନର ଗ୍ରୁପର ଫାଉଣ୍ଡର। କେନ୍ତା ଲାଗୁଛେ ଦାଦା? ଭଲ୍ ଭାଇ। ଆଉ ଇନ ଆମର ସ୍ୱାଗତ ଭାଇକେ ଭେଟି ପାଇନି, ଯିଏ କି 8 ନମ୍ବର ଥର ନିଜର ବ୍ଲଡ ଡୋନେଟ୍ କରୁଥିଲେ। ତ ଆଜି ମୁଇଁ ଫାର୍ଷ୍ଟ ଟାଇମ୍ 15 ଅଗଷ୍ଟରେ ନିଜର ବ୍ଲଡ ଡୋନେଟ୍ କରବାର୍ କେ ଯାଉଛେଁ। ଆପଣ ମାନଙ୍କର ଭିତରୁ ବି ଯେ ଯେ ବ୍ଲଡ ଡୋନେଟ୍ କରିଛନ୍ ବେଲେ କମେଣ୍ଟ କରବେ, ଆଉ ଯେ ଯେ ନି କରବାର୍ ତେଲେ ବି ବେଲେ କମେଣ୍ଟ କରବେ। ତ ଆମେ ରକ୍ତଦାନ କରି ସାରଲା ପରେ ଆମକୁ ଆମର ଅକ୍ଷୟ ଦା ଖାଇବାର୍ ଲାଗି ଦେଲେ, ଯେନ୍ଟା କି ଅମୁଲ କୁଲ ଆର୍ ସମୋସା ଆରୁ କଦଲୀ। ତ ମୁଇଁ ଉନକେ କହେନି ଖାଲି ଫ୍ରୁଟ୍ସ ଦେବ, ଯେ ଯେ ବି ରକ୍ତଦାନ କରିଛନ୍ ଓନ୍ଲି ଫ୍ରୁଟ୍ସ ଦେବ, ଆର୍ ଡାଲିମ୍ ଫଲ୍ ତ ସବକର୍ନୁ ବେଷ୍ଟ ହେ। ତାପରେ ଆମେ ଟିଫିନ୍ ଟୁଫିନା ଖାଇ ସାରଲା ପରେ ଆମକୁ ସାର୍ଟିଫିକେଟ୍ ଦେଇକରି ସମ୍ମାନିତ କଲେ ଆଉ ବିଦାୟ କଲେ। ଜୟ ଗନ୍ଧମାର୍ଦ୍ଦନ, ଜୟ ସେବା।